ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ଆମେ ଇଟଲି ବନାମା। ଇଟଲିର୍ ଲାଗି ମୁଇଁ ଇଟା ବିରି ଆଉ ଚାଉଲ୍‌କେ ରାତିନୁ ବୁତରେଇ କରି ରଖିନେଇଛେଁ, ରାତି ସାରା ବାହାରେ ଛାଡ଼ି ଦେଇଛେଁ। ତାପରେ ଇଟାକେ ଦେଖୁନ୍, ଥଣ୍ଡା ଲାଗିରି ବୋଲିକରି ଟିକେ ଭଲସେ ଫୁଲି ନାଇଁ ପାରବା, ସେଥିଲାଗି ମୁଇଁ ଏଥି ଟିକେ ଇନୋ ପକାମି। ମୁଇଁ ଗୁଟେ ଗିନାରେ ଇଟା ପାଏନ୍ ଟିକେ ନେଇଛେଁ, ଆଉ ସେଥି ଇନୋ ଟିକେ ଢାଲି ନଉଛେଁ। ଇନୋ ଢାଲି କରି ଇଟା ମୁଇଁ ଇତାର୍ ସାଙ୍ଗେ ମିଶେଇ ନେମି। ଦେଖୁନ୍, ଏଥି ଦେଇଦେଲି, ତାପରେ ଏଥି ଇତାର୍ ସାଙ୍ଗେ ମିଶେଇ ଦେମି ପିଠଉରେ। ଦେଇଦେଲି, ତାପରେ ଇଟାକେ ମୁଇଁ ଭଲ୍ କରି ମିଶେଇ ଦେମି, ଯେନ୍ତାକି ଇଟା ଇନୋଟା ସବୁଆଡ଼େ ଭଲ୍ କରି ହେଇଯିବା। ଦେଖୁନ୍, ମିଶିଗଲା କେତେ ବଢ଼ିଆ ହେଇକରି। ତାପରେ ଇଟଲି ଛାଞ୍ଚରେ ମୁଇଁ ଇଟା ପାନି ବସେଇ ନେଇଛେଁ, ଗ୍ୟାସ୍ ଅନ୍ କରି କରି ବସେଇ ନେଇଛେଁ ପାନିକେ, ତାର୍ ଖାପନି ବି ଖାପି ଦେଇଛେଁ। ଆଉ ଏଥି ମୁଇଁ ସବୁଥି ତେଲ୍ ଟିକେ ଟିକେ ଲଗେଇ ନେମି। ଦେଖୁନ୍, ସବୁଥି ତେଲ୍ ଟିକେ ଟିକେ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ମୁଇଁ ସବୁଥି ପିଠଉ ଟିକେ ଟିକେ ଦେମି। କମ୍ କମ୍ କରି କରି ଦେମା, ବେଶୀ ବଡ଼୍ ବଡ଼୍ ହେଇଗଲେ ଲଟକି ଯାଏସି ତାପରେ ତଲ୍ ଆଡ଼େ ନାଇଁ ତ। ଟିକେ ଟିକେ ଦେମା। ଦେଖୁନ୍, ଇଟା ପାନି ଫୁଟିଗଲାନ ଆମର୍। ତାପରେ ଇଟା ଅଲଗେଇ ଦେମି ଆଉ ଇଟାକେ ଭିତରେ ଦେଇଦେମି। ଦେଇଦେଲି ଦେଖୁନ୍ ଦହିଟାକେ। ତାପରେ ଫେର୍ ତାର୍ କଭର୍‌ରେ ଦେଇଦେମା। ତାପରେ ଇଟା ଇଟଲି ଇଆଡ଼େ ହଉଥାଉ, ତାପରେ ଆମେ ଆମର୍ ଚଟନିର ପ୍ରିପାରେସନ୍ କର୍ମା। ଚଟନି ଲାଗିରି ମୁଇଁ ଇଟା ତେଲ୍ ଦେଇ ଦେଇଛେଁ କଡ଼େଇରେ, ଲେସୁନ୍ ଟିକେ ଦେଇକରି ଇଟା ବୁଟ୍ ଦାଲିର ଚଟନି ବନାମା। ବୁଟ୍ ଦାଲିକେ ଭାଜି ନେଇଛେଁ, ଭାଜି ହେଇଗଲା କେତେ ବଢ଼ିଆ କରି। ତାପରେ ଇଟା ଦେଖୁନ୍, ଗୁଟେ ଗିନାରେ ବାହାର କରିଦେଲି। ତାପରେ ଇଟାକେ ଆମେ ପରଜି ଦେମା। ତେଲ୍ ଟିକେ ଦେଇଦେଲି, ତାପରେ ସୁର୍ଷୋ ଦେଇଦେଲି। ଦେଖୁନ୍, ସୁର୍ଷୋ ଇଟା ଫୁଟିଗଲାନ ଭଲ୍ କରି। ଦେଖୁନ୍, ତାପରେ ଏଥି ଗୁଟେ ମିର୍ଚା ଦେଇଦେମା, ଶୁଖା ମିର୍ଚା, ତାପରେ ମେର୍ସିଙ୍ଗା ପତର୍ ଦେଇଦେମା। ଭଲ୍ କରି ଇଟା ହେଇଗଲାନ। ତାପରେ ଇଟା ବନ୍ଦ କରିନେମା। ଦେଖମା ଯାଉଁ ଆମର୍ ଇଟଲି ହେଲାନ କି ନାଇଁ ଯେ। ଚକୁରେ ଟିକେ ମୁଇଁ ଇଟାକେ ଏନ୍ତା କରି ଦେଖମି। ଦେଖୁନ୍, ନାଇଁ ଲଟକିବାର୍ ଚକୁରେ। ଆମର୍ ଇଟଲି ବହୁତ ବଢ଼ିଆ ସେ ହେଇଗଲାନ। ବନ୍ଦ କରିକି ସବୁ ବାହାରକେ ବାହାର କରିନେଲି। ତାପରେ ଇଟା ଗୁଟେ ଗୁଟେ କରି ବଢ଼ିଆ କରି ମୁଇଁ ବାହାର କରିଦେଲି। ଦେଖୁନ୍, କେତେ ବଢ଼ିଆ ହେଇଛେ, ପୁରା ସଫ୍ଟ ସଫ୍ଟ ହେଇଛେ, କେତେ ବଢ଼ିଆ ହେଇକରି। ଆଉ ଫୁଲିଛେ ବି ବଢ଼ିଆ କରି। ଗୁଟେ ଗୁଟେ କରି ସବୁ ମୁଇଁ ବାହାର କରିଦେମି ଏନ୍ତା କରି। ହେଇଗଲା ସବୁ ବାହାର। ତାପରେ ଆମେ ଚଟନିରଟା କର୍ମା। ଚଟନି ଲାଗି ମୁଇଁ ନଡ଼ିଆ ଟିକେ ବି ମିଶଉଛେଁ। ଟିକେ ଟିକେ କରି ଏଥି ନଡ଼ିଆ ବି ଛୋଟ୍ ଛୋଟ୍ ପିସ୍ କରି କରି ଦେଇ ଦଉଛେଁ ଏଥି। ଦେଖୁନ୍, ନଡ଼ିଆ, ଦାଇଲ୍ ଆଉ ଲେସୁନ୍, ଏଥି ଦେମା ଟିକେ ନୁନ୍ ଆଉ ଟିକେ ପାଏନ୍। ପାଏନ୍ ଦେଇକରି ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରିନେମି ଇହାଦେ। ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିଦେଲି, ଇଟା ହେଇଗଲାନ। ତାପରେ ଯେନ୍ ପରଜିଥିଲି, ଆନିକରି ଇଟାକେ ଇତାର୍ ସାଙ୍ଗେ ମିଶେଇ ନେମା। ମିଶେଇଦେଲି, ରେଡି ହେଇଗଲା ଆମର୍ ଚଟନି ଇଟଲି। ଦେଖୁନ୍, କେତେ ବଢ଼ିଆ କରି ହେଇଛେ। ମୋର୍ ଚ୍ୟାନେଲ୍ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ତାହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଆଉ ଲାଇକ୍, ସେୟାର, କମେଣ୍ଟ କରବେ।